ତ ସବୁ ଜାଗାରେ ସମ୍ବଲପୁରୀ ଶାଢ଼ୀର ଆମକୁ ଦାମ ଜାନବାକେ ମିଲୁଛେ। ଆଉ ଆଜି ଆପଣମାନଙ୍କୁ ମୁଇଁ ଶାଢ଼ୀ କଲେକ୍ସନ ଦେଖାବାର ଲାଗି ଚିନ୍ମୟ ଭାଇ ଘରକେ ଆସିଛେଁ। ଦେଖୁନ୍, ଷ୍ଟକ୍ ମାନେ ସବୁ ଭେରାଇଟି ଶାଢ଼ୀ ମାନେ ଦେଖବାକେ ମିଲୁଛେ, ଆପଣମାନେ ଭଲସେ ଦେଖୁନ୍। ତ ଭିଡିଓ ଷ୍ଟାର୍ଟ କରବାର ଆଗରୁ ଆମେ ଚିନ୍ମୟ ଭାଇ ହାଲଚାଲ ବୁଝିନାମା। ଚିନ୍ମୟ ଭାଇ, ଜୁହାର। ଜୁହାର। କେନ୍ତା ଅଛ? ଭଲ। ଭଲ ତ? ବେଲେ ରେଟ୍ ପକ୍କା ବତାବ ତ? ରେଟ୍ ବତାବ ପୁରା। ତ ଆଜି କେନ୍ତା କଲେକ୍ସନ ଦେଖାବ ଆଉ କେତେରୁ କେତେ ଭିତରେ ଦେଖାବ? ଦେଖ, 2ରୁ 3 ଭିତରେ ବି ଅଛେ, 1700ର ବି ଅଛେ। ହଁ। ହେ ନା? ତାରପରେ ଡବଲ ବର୍ଡର ଉପରେ ବି ଅଛେ। ହଁ। ଧଡ଼ି ସପ୍ଟା ଗୁଟେ ଯୁଡ଼େ ଦେଖମା, କାହିଁକି ଯେନ୍ଟା ଲାଗିଛେ ହେଟା ବି ଦେଖିଦେମା। ବିଚିତ୍ରାପୁରୀ ଦେଖମା, ମିଡିଲ ରେଞ୍ଜର ଟିକେ ଦେଖମା। ତ ଷ୍ଟାର୍ଟ କରମା? ହଁ। ବେଲେ ବାକି ଯେନ୍ଟା ଦରକାର, ଯେନ୍ ରେଞ୍ଜର, ଆମକୁ ଫୋନରେ କଣ୍ଟାକ୍ଟ କଲେ ଆମେ ଦେଇଦେମୁ। ଦେଇଦେବ। ଚલો, ବଡ଼ନୁ ଷ୍ଟାର୍ଟ କରମା କି ସାନନୁ କରମା? ବଡ଼ନୁ ଷ୍ଟାର୍ଟ କରୁ। ଚલો, ଠିକ୍। ତ ଆଜି ଭିଡିଓ ବଡ଼ ଶାଢ଼ୀରୁ ଆରମ୍ଭ ହେବା। ଦେଖୁନ୍ କଲେକ୍ସନ। ତ ସବୁ ଡିଜାଇନ ଆପଣମାନେ ଭଲସେ ଦେଖୁନ୍। ଇଥର ଚିନ୍ମୟ ଭାଇ ମୋର୍ ହିସାବେ ଯାହା ଜଣା ପଡୁଛେ, ମିଶା ଗୁଲା ସବୁ କଲେକ୍ସନ ଦେଖାବେ। ଚିନ୍ମୟ ଭାଇ, ରାଇଟ୍? ଏଟା ଆଞ୍ଚଲ, ହଁ ତ। ଦେଖୁନ୍। ଆଞ୍ଚଲ ରହିବ, ବ୍ଲାଉଜ ପିସ୍ ରହିବ, ବ୍ଲାଉଜ ପିସ୍‌ର ଯେନ୍ଟା ନାଇଁ ଥିବ ଆମେ କହିଦେମୁ। ଚલો, ଠିକ୍। ତ ଦେଖୁନ୍ ପୁରା ଭଲସେ। ତ ଆମକୁ ଆଉ ସସ୍ପେନ୍ସ ନାଇଁ ରଖ, ଇତାର ଦାମ ଆମକୁ କ୍ଲିୟର କରିଦିଅ। ଏଟା 8500 ପଡ଼ବା। 8500। ବଢ଼ିଆ। ତ ଏନ୍ତି ଆମେ ଗୁଟ ଗୁଟ କରି ସବୁ କଲେକ୍ସନ ଦେଖମା। ଦେଖୁନ୍, ଧଡ଼ି ମାନେ କେନ୍ତା କାମ ହେଇଛେ, ଆର୍ ବଡି ମାନେ ଦେଖୁନ୍ କେନ୍ତା କାମ ହେଇଛେ। ଆପଣଙ୍କୁ ଆଞ୍ଚଲ ବି ଦେଖା ହେବା। ଦେଖୁନ୍ ପୁରା ଭଲସେ। କେତେ ଲଗାବେ ଏଇଟା? ଏଟା 7500 ପଡ଼ବା। 7500 ନାଇଁ? ଠିକ୍। ତ ସବୁ କଲେକ୍ସନ ଆଜି ଆମେ ଦେଖମା, ଚିନ୍ମୟ ଭାଇ କେନ୍ତା କଲେକ୍ସନ ଆନିଛନ୍। ଏଟା ଧଡ଼ି ସପ୍ଟା ଉପରେ। ଦେଖୁନ୍, ଧଡ଼ି ସପ୍ଟା ଉପରେ ନାଇଁ? ହଁ। ମୋର୍ ହିସାବେ ପାଖାପାଖି 2 ହପ୍ତା ଗ୍ୟାପ୍ ରହିଗଲେ ବୋଧେ, ଅପଡେଟ୍ ନାଇଁ ଦେଇ। ହପ୍ତାଟେ ପୁରା। 2 ହପ୍ତା ନାଇଁ? ଗୁଟେ ହପ୍ତା। ଗୁଟେ ହପ୍ତା। ଆଚ୍ଛା, ତ ଗୁଟେ ହପ୍ତା ପରେ ଆମେ ଚିନ୍ମୟ ଭାଇ ସହିତ ଭେଟଘାଟ ହେଇଛୁଁ। ଆସିଯିବା 6200ରେ। 6200। ପୁରାପୁରି ସଠିକ୍ ଦାମ ବତେଇଛନ୍। ଦେଖୁନ୍ ଇ କଲେକ୍ସନ। ତ ଆଜି ମୁଇଁ ପୁରା ସିନେମାଟିକ୍ ଷ୍ଟାଇଲରେ ଭିଡିଓକେ ରେକର୍ଡ କରମି, ଏଟା ରାମା ଗ୍ରୀନ। ବଢ଼ିଆ ଲାଗବା। ରାମା ଗ୍ରୀନରେ ଆସବା ଏଟା। ରାମା ଗ୍ରୀନ ନାଇଁ? ହଁ। ଦେଖି ପାରଲେ? ବ୍ଲାଉଜ ପିସ୍ ଆସବା, ବ୍ଲାଉଜ ପିସ୍‌ର କିଛି ଟେନସନ ନାଇଁ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଇଟା କେତେ ତକ୍ କହୁଛନ୍? ହେଇଟା ପଡ଼ବା 6300। 6300 କି 200? ଏଟା 6200, ସରି। 200। ହଁ। ଠିକ୍। ଦେଖି ପାରଲେ ଭେରାଇଟି, ଦେଖୁନ୍ ଇ କଲେକ୍ସନ। ସବୁ ଆଜି ଡବଲ ଉପରେ ନାଇଁ? ହଁ। ଚିନ୍ମୟ ଭାଇ, କାଣା ଆଜି ପୁରା ୟୁନିକ୍ ଲେଟେଷ୍ଟ ମାନେ ଦେଖବାକେ ମିଲୁଛେ? ହଁ, ଏଥର ଟିକେ କଲେକ୍ସନ 2 ହପ୍ତାର ରହି ହେଇଥିଲା ନା। ହଁ, ଭିଡିଓ ନାଇଁ ଦିଆ ହେଇଥିଲା। ବୋଲେ ତ ସବୁ ନୂଆ ନୂଆଟା ଅଛେ, ଦେଖୁନ୍। ଦେଖୁନ୍। ଏଟା ଆସିଯିବା ତମର 6500ରେ। 6500। ଦେଖୁନ୍, ଡବଲ ଡବଲ ଧଡ଼ି ସପ୍ଟା କାମ ମିଲୁଛେ 6500 ଟଙ୍କାରେ। ଦେଖୁନ୍। ଏଟା ଆସିଯିବା ତମର ଡବଲ ଧଡ଼ିରେ। ଦେଖି ପାରୁଛନ୍? ଭାୟୋଲେଟ୍ ଆଉ ବ୍ଲୁରେ ଅଛେ। ଦେଖୁନ୍, ପୁରା ଭଲସେ। ଆଚ୍ଛା। ତାର ବ୍ଲାଉଜ ପିସ୍ ବି ଆସବା, ବ୍ଲାଉଜ ପିସ୍‌ର କହବା ନାଇଁ। କହବାକେ ନାଇଁ ପଡ଼େ। ଯେନ୍ଥି ନାଇଁ ଥିବା, ଖାଲି ଆମକୁ ବତେଇ ଦେବେ। ଠିକ୍। ଏଟା ଆସବା 5800ରେ। 5800, ବଢ଼ିଆ। ସୁନ୍ଦର କଲେକ୍ସନ ଦେଖାଲେ। ତେହେରୁ ଦେଖୁନ୍, ଇ କଲେକ୍ସନ। ଏଟା ଜାନିଥିବେ ରେଟ୍ ମାନେ କେନ୍ତା କାଣା ଥିଲା ଏଟା। ଥିଲା। ତ ଫେର୍ ବି ଆମକୁ ପୁରା ଆମନୁ ଯେନ୍ଟା ଅଛେ ଇହାଦେ ଫିଲହାଲ, ଏଟା 5800ରେ ମିଲେ। ଆଚ୍ଛା। ତ ଆମକୁ ଆଗରୁ କାଣା ଥିଲା ସେଟା ଡିସ୍କସନ କରବାର ନାହିଁ। ଯେନ୍ ରେଟ୍ ଚାଲିଛେ, ହେ ରେଟ୍‌ରେ ଦେଖାମା। ତ ଏଇଟା ଆମକୁ 5800 ପଡ଼ବା। 5800। ଠିକ୍। ତାରପରେ ଇମା ଡବଲ ବର୍ଡର ମାଛ ଧଡ଼ିରେ। ଡବଲ ବର୍ଡର ମାଛ ଧଡ଼ିରେ। ହଁ। ଆଚ୍ଛା, ସୂତା ଧଡ଼ି ଆଏବା କି ପାଟ ଧଡ଼ି ଆଏବା? ପାଟ ଧଡ଼ି। ଆଚ୍ଛା, ଦେଖୁନ୍, ଆପଣମାନେ ସବୁ କିଛି କ୍ଲିୟର ହିସାବେ ଦେଖୁନ୍, ଜାନୁନ୍, ତାର ବାଦେ ଘିନୁନ୍। ଆପଣଙ୍କୁ କେନ୍ ଶାଢ଼ୀ ବଜେଟରେ ଆସୁଛେ, ନାଇଁ ଆସୁଛେ, ହେ ଜିନିଷ ଜାନୁନ୍, ତାର ବାଦେ ଘିନୁନ୍। ସବୁ କିଛି ଦେଖୁନ୍। ଆସବା 6000। ହେଲା? ଇଟା 6000। ହଁ, ଯେନ୍ଟା ବି ଇହାଦେ ଦେଖମା, ସବୁ 6000। ଆଚ୍ଛା, ତ ଆପଣମାନେ ଲଗାତାର ଦେଖବେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ ମାନେ 6000 ଟଙ୍କାରେ। ଆର୍ ଇଥି ଗୁଟେ ବହୁତ, ଗୁଟେ ନୂଆ ହିସାବେ ଧଡ଼ିର କାମ ହେଇଛେ। ମୁଇଁ ଆପଣଙ୍କୁ ଡିଟେଲ ହିସାବେ ଦେଖାମି, ଆପଣମାନେ ସ୍ଲୋ ମୋସନରେ ଦେଖୁନ୍। ଆପଣମାନେ ଆଗରୁ ମାଛ ଆଉ ତାରା ଦେଖିଥିବେ, ହେଲେ ମାଛ ଆଉ ଫୁଲ୍ ନାଇଁ ଦେଖିଥିବେ। ଇଟା ପହେଲା ଡିଜାଇନ ଇଟା ଆସିଛେ। ଇଟା ବି ଆପଣଙ୍କୁ 6000 ପଡ଼ିଯିବା। ଆର୍ ସବୁଥି ବ୍ଲାଉଜ ପିସ୍ ଅଛେ। ଆରେ ବାହ, ଇଟା ଗୁଟେ ଗଜବ ଟାଇପର ଗୁଟେ ପିଙ୍କ କଲର ହେଇଛେ। କି ନାଇଁ ଯାଇ, ପିଙ୍କ କି ନାଇଁ ଯାଇ, ମଲ୍ଟି କଲର। ମଲ୍ଟି କଲର, ମାନେ ମଝିରେ ରହିଗଲା ଇ ପିଙ୍କ କଲର। ହଁ, ହଁ। ଦେଖୁନ୍, ଯଦି ଇ କଲର ଭଲ୍ ଲାଗୁଛେ, କମ୍ବିନେସନ ଭଲ୍ ଲାଗୁଛେ, ତ ଆପଣମାନେ ସାଙ୍ଗେ ସାଙ୍ଗେ ପରଚେଜ କରୁନ୍। ସବୁ ସିଙ୍ଗଲ ସିଙ୍ଗଲ ପିସ୍ ଅଛେ। ଦେଖୁନ୍, ଦୁଇଟା ନାଇଁ, ତିନିଟା ନାଇଁ, ଚାରିଟା ନାଇଁ, ପାଞ୍ଚଟା ନାଇଁ, କିଛି ନାଇଁ, ସବୁ ସିଙ୍ଗଲ ସିଙ୍ଗଲ ପିସ୍। ଆପଣମାନଙ୍କୁ ନେବାର ଅଛେ ତ ସବୁଠାନୁ ପହେଲା କଲ୍ କରବାକେ ପଡ଼ବା, ନାହେଲେ ଘରକେ ପହଞ୍ଚିବାକେ ପଡ଼ବା। ଆପଣମାନେ ପାଇଯିବେ ଇ ସବୁ କଲେକ୍ସନ୍, ଆର୍ ଆପଣଙ୍କୁ ପଡ଼ବା 6000 ଟଙ୍କା। ଆର୍ ଇ ସବୁଥି ବ୍ଲାଉଜ ପିସ୍ ଆପଣଙ୍କୁ ମିଲବା, ସବୁଥି ମିଲବା। ଦେଖୁନ୍, ସିନେମେଟିକ୍ ଷ୍ଟାଇଲରେ ମୁଇଁ ଆପଣଙ୍କୁ ପୁରାପୁରି ସ୍ଲୋ ମୋସନରେ ଦେଖଉଛେ, ପୁରା ସ୍ମୁଥଲି ହିସାବେ ଦେଖଉଛେ, ଆପଣମାନେ ଭଲସେ ଦେଖୁନ୍। କୋଣାର୍କ ଛକ ଯେନ୍ଟା। ଦେଖୁନ୍, ଡିଟେଲ ହିସାବେ ଦେଖାମି, ଗୁଟେ ବି ଡିଜାଇନ ନାଇଁ ଛାଡ଼େ ମୁଇଁ, ସବୁ କ୍ଲିୟର ହିସାବେ ଦେଖାମି। ରେଟ୍ ଆସବା। ରାମା ଗ୍ରୀନ୍ ଲଭର ମାନଙ୍କର ଲାଗି special collection. Shining collection. Shining collection ନାଇଁ, ବଢ଼ିଆ। ସମ୍ବଲପୁରୀ ସୂତା ଶାଢ଼ୀରେ ଫେର୍ ସାଇନିଂ ୱାର୍କ। ଇତାର ଆଁଚଲ ବି ଇଥର ଅଲଗା ୱାର୍କ ଅଛେ। ଆଚ୍ଛା, ଆଚ୍ଛା, ଏଇଟା ଗୋଟେ କାଏଁ ଡିଜାଇନ ହେ? ଏଟା ଏସ୍ ଟାଇପର ଗୋଟେ ଡିଜାଇନ। ଭଲ, ବଢ଼ିଆ ଲାଗୁଛେ, ଗୋଟେ ୟୁନିକ୍ ପ୍ୟାଟର୍ନ ହେ। Unique pattern. ଆମକୁ ହେଇ 6000 ପଡ଼ବା? 6000। ବହୁତ ବଢ଼ିଆ। ଦେଖୁନ୍, ସୁନ୍ଦର କଲେକ୍ସନ ଦେଖଉଛନ୍। ଆର୍ ଦେଖୁନ୍। ଏଟା ଗୋଟେ ମେଜେଣ୍ଡାରେ ବ୍ଲୁ। ବେଲେ ଚିନ୍ମୟ ଭାଇ, ଇନ୍ତା କଲେକ୍ସନ କା ଟ୍ରେଜେରୀ ଭିତରେ ବାନ୍ଧିକି ରଖିଥିଲେ କେଁ, ତାଲା ମାରିକିରି? ହେଁ? ତାଲା ମାରିକିରି। ଭିଡିଓ ଟିକେ ଇସ୍ୟୁ ଥିଲା ବୋଲି ଚାଲିଥିଲା। ଆଚ୍ଛା, ଆଚ୍ଛା, ବେଲେ କଲେକ୍ସନ ରହିଯାଇଥିଲା, ଆମକୁ ଦେଖବାକେ ନାଇଁ ମିଲଥିଲା। ନାଇଁ ମିଲୁଥିଲା। ତ ଆମକୁ ଇଟା ଦେଖବାକେ ମିଲୁଛେ। ଦେଖୁନ୍, 6000। 6000। ବ୍ଲାଉଜ ପିସ୍ ସାଙ୍ଗେ ସବ୍ ପାଟ ଧଡ଼ି, ମାଛ ଧଡ଼ି, ଡବଲ ଧଡ଼ି କଲେକ୍ସନ ମାନେ। ଏଟା ଗୋଟେ ଟି ବ୍ଲୁରେ ଆସବା। ଟି ବ୍ଲୁ ଆଉ ରେଡ୍। ଦେଖୁନ୍, ତାଜମହଲ ଆଉ ମୟୂରୀ କାମ ହେଇଛେ। ଇତାର ଆଁଚଲ ମାଛ ଆଁଚଲ ହେଇଛେ। ମାଛ ଆଁଚଲ ନାଇଁ? ଠିକ୍। ଇତାର ବଡି ସାଇଡ୍ ଟିକେ ଭଲସେ ଦେଖିଦେମା। ତ ଇଟା ତ 6000 ନୁ ଏତକା ପଡ଼ବା ଇଟା? ଇଟା ଆମର ନୁ 6000 ଅଛେ। ଆଚ୍ଛା, ତ ଇନୁ ନେବେ ତ ଆପଣଙ୍କୁ 6000 ହିଁ ପଡ଼ବା। ଦେଖୁନ୍, ନେକ୍ସଟ ଇ କଲେକ୍ସନ ବାନ୍ଧ ମଧ୍ୟେ ବନ୍ୟ ଜୀବଜନ୍ତୁ ନି? ଠିକ୍। ଏଟା ଗୋଟେ ଆଁଚଲ ଅଛେ। ବଢ଼ିଆ, ବଢ଼ିଆ ଡିଜାଇନ ପଡ଼ିଛେ। ଦେଖୁନ୍। ଏଇଟା ନର୍ତ୍ତକୀ କହିଲେ ବି ଚଲବା, ଆଉ ସେ ମାଛରେ କାଣା କହେସନ୍ କି? ଜଲପରୀ। ଜଲପରୀ କହିଲେ ବି ଚଲବା। ତ ଇଟା ବି ଆପଣଙ୍କୁ 6000 ହିଁ ପଡ଼ବା। 6000। ସବୁ ଡବଲ ବର୍ଡର 6000 ପଡ଼ବା। ସବୁ ଡବଲ ବର୍ଡର ନାଇଁ? ଦେଖୁନ୍, କେନ୍ତା କେନ୍ତା ଡିଜାଇନ ଦେଖୁନ୍। ରେଡ୍। ସି ଗ୍ରୀନ୍ ଆଉ ରେଡ୍ ଦେଖୁନ୍। ତ ଆମେ ରାମା ଗ୍ରୀନ୍ ବି କହେଲେ ଚଲବା, ପାଖାପାଖି ଟିକେ ମିଶୁଛେ। ରାମା ଗ୍ରୀନ୍ ଆଜ୍ଞା? ହଁ, ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ରେଡ୍‌ରେ ରହିଲେ ଟିକେ ଅଲଗା ରହେସି, ହଁ, ହଁ, ବ୍ଲୁରେ ରହିଲେ ଟିକେ ଅଲଗା ସାଇନ୍। ତ ଚିନ୍ମୟ ଭାଇ, ଇଟା ତ 6000 ମିଲବା ଇମ୍ପସିବଲ ହେ। 6000 ହିଁ ପଡ଼ବା। 6000 ହିଁ ପଡ଼ବା? ହଁ। ଆଚ୍ଛା, ଦେଖୁନ୍ କଲେକ୍ସନ ମାନେ ଭେରାଇଟି। ବ୍ଲୁରେ ରେଡ୍। ଆର୍ ଆଁଚଲର ବାନ୍ଧ କାମ ଦେଖୁନ୍। ବାନ୍ଧ କାମ ଦେଖୁନ୍। ଟିକେ ପାଖୁ ଘେସରି ଘେସରି ଦେଖି ଦଉଛେଁ, ଦେଖି ପାରଲେ। ବଡି ସାଇଡ୍ ଆପଣମାନେ ଦେଖୁନ୍, ପୁରା ଅଲ୍ଟ୍ରା ଜୁମ୍ ହିସାବେ ମୁଇଁ ଆପଣଙ୍କୁ ଦେଖଉଛେଁ। ଦେଖୁନ୍ କାମ, ଇଟା ବି ଆପଣଙ୍କୁ 6000 ପଡ଼ବା। ଡବଲ ବର୍ଡର ଯେନ୍ଟା ବି ଦେଖାମା, 6000 ପଡ଼ବା। ଆପଣମାନେ ସକିଂରେ ନାଇଁ ରହୁନ୍ କି ଚିନ୍ମୟ ଭାଇ ଇଟା ଫ୍ରଡ୍ କରୁଛନ୍, ସ୍କାମ୍ କରୁଛନ୍, ବଢ଼ିଆ ବଢ଼ିଆ ଡିଜାଇନ ଦେଖିକି କମ୍ ଦାମ ବତଉଛନ୍, ହେନ୍ତା କିଛି ନାଇଁନ। ଚିନ୍ମୟ ଭାଇ ପୁରାପୁରି ଅନେଷ୍ଟ ହନ୍, ଯେନ୍ ପ୍ରାଇସ୍ ବତଉଛନ୍, ହେ ପ୍ରାଇସ୍‌ରେ ହିଁ ଆପଣମାନେ ପାଇବେ। ଦେଖୁନ୍, ଇ ସବୁ 6000 ଆଏ। ଦେଖୁନ୍, ଡିଫରେଣ୍ଟ ଡିଫରେଣ୍ଟ ପ୍ୟାଟର୍ନ। ଭିଡିଓରେ ଏଇଟା ବି ହେଇଛେ ଦାଦା। କାଣା? ତାର ମାନେ ଭୁଲରେ ବି ରେଟ୍ ଚଢ଼ା ହେଇଛେ ଆଉ ଭୁଲରେ ହେଇ କଷ୍ଟମର ମାନକୁ ବି ଦିଆ ହେଇଛେ। ଆଚ୍ଛା, ଆରେ ବାପ ରେ ବାପ। ତାର ମାନେ ଲସ୍‌ରେ ବି ଦେବାର ପଡ଼ିଛେ ଗୁଟେ ଜିନିଷ। ନା, ମାନେ ହଁ, ମୁଇଁ ବି ମାନୁଛେଁ, ବେଲେ ବେଲେ ମୋର୍ ଦ୍ୱାରା ବି। ନାଇଁ, ଆପଣଙ୍କର ଦ୍ୱାରା ନାଇଁ, ଆମର ଦ୍ୱାରା ଭୁଲ ହେଇଥିଲା। ଆଚ୍ଛା, ଆଚ୍ଛା, ନାଇଁ। କାରଣ ମିଷ୍ଟେକରେ କହି ବି ଯାଏସି କି ନି। ବୋଲେ ସେ ଟାଇମରେ ଆମେ ଯଦି କଷ୍ଟମର ଆସବେ ମୁକରି ଯିମା ବୋଲେ ଖରାପ ହେ କଥା। ବାକି ଲସ୍ ହେଲେ ବି ହଉ, ଲେକିନ୍ ମୁଇଁ ବି ରାଜି ହଉଛେ, କେତେବେଲେ ଦାମ ଲେଖଲା ବେଲେ ମୋର୍ ବି ଟିକେ ଇଆଡ଼େ ସିଆଡ଼େ ହେଇଯାଇସି, ଭୁଲି ଯାଇସି। ଦେଖୁନ୍, ବାକି ଇଟା ଆପଣମାନଙ୍କୁ ପୁରା ମୁହେଁ କ୍ଲିୟର କହୁଛୁଁ, 6000 ପଡ଼ବା। ଦେଖୁନ୍, ଗୁଟେ ବି ଶୂନ ଏତକା ନାଇଁ କି କମ୍ ନାଇଁ। ଦେଖୁନ୍, ଭେରାଇଟି କଲେକ୍ସନ ମାନେ। ଏଟା ଗୋଟେ କଲର। ସବୁ କିଛି ଆପଣମାନଙ୍କର ଏରିଆରେ ମିଲୁଛେ, ଆପଣମାନଙ୍କର ଭାଇଙ୍କର ଘରେ ମିଲୁଛେ ହୋଲସେଲ ଦାମରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। ଆର୍ ଚିନ୍ମୟ ଭାଇଙ୍କର ଡବଲ ଧଡ଼ି ଶାଢ଼ୀ ତ ଆପଣମାନେ ବହୁତ ପସନ୍ଦ କରସନ୍, ମୁଇଁ ଜାନିଛେଁ। ସେଥିର୍ ଲାଗି ବୋଲି ହିଁ ଚିନ୍ମୟ ଭାଇ ଏତ୍କି ସାରା କଲେକ୍ସନ ମାନେ ଇଟା ବଢ଼େଇ ପାରିଛନ୍, ଆର୍ ସବୁବେଲେ ନୂଆ ନୂଆ ଭେରାଇଟି ଆନି ପାରୁଛନ୍। ଦେଖୁନ୍, ସବୁ କିଛି ଆପଣଙ୍କର ସପୋର୍ଟ ହେ। ତ ଆଞ୍ଚଲ ସାଇଡ୍ ଦେଖିଲେ, ବଡି ସାଇଡ୍ ଆପଣମାନେ ଦେଖୁନ୍, ହେଇ 6000 ପଡ଼ବା। ଏତକା ଗୁଟେ ଶୂନ ନାଇଁ ପଡ଼େ କି କମ୍ ନାଇଁ, 6000। ଦେଖୁନ୍, କାମ କେନ୍ତା ହେଇଛେ, ସବୁ ଦେଖି ପାରୁଛନ୍। ସବୁ ଡିଜାଇନ ଆପଣଙ୍କର ଆଖି ସାମ୍ନାରେ ଅଛେ। ଆପଣଙ୍କୁ ଯେନ୍ କଲେକ୍ସନ ଭଲ୍ ଲାଗୁଛେ, ଆପଣମାନେ ସିଲେକ୍ଟ କରୁନ୍, ସ୍କ୍ରିନଶଟ ମାରୁନ୍, ଟିକ୍ ମାରୁନ୍, ଆର୍ ଚିନ୍ମୟ ଭାଇ ହ୍ୱାଟ୍ସଆପ୍ ନମ୍ବରରେ ସେଣ୍ଡ କରୁନ୍। ଆଉ ଗୋଟେ ନୂଆ ଡିଜାଇନଟେ ଦେଖମା, ହେଲା, ଏଟା ନା ଖରାରେ ବି ତମକୁ କାମ ଦବା ଏଇ ଶାଢ଼ୀଟା, ହଁ, ଆଉ ବର୍ଷାରେ ବି କାମ ଦବା। ବେଲେ ଏଟା କାଣା ଶାଢ଼ୀ ହେ ନା ଯାଦୁ ହେ? ଯାଦୁ ହେ। ଆଚ୍ଛା, ଦେଖୁନ୍, କୋଇ ମିଲିଆ ଶାଢ଼ୀ। ଇଏ ବାପ ରେ ବାପ। ଆଚ୍ଛା। ବର୍ଷା ଛତା ପୁରା ଏଇଟା କାମ କେନ୍ତା ହେଇଛେ ଦେଖ। ଆଚ୍ଛା, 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 ଆଚ୍ଛା। ଛତା ଅଛେ ମାନେ ତୁମର ଖରାରେ ବି ଖରା ବି ନାଇଁ ଖୁପେ। ଆର୍ ବର୍ଷା ବି ନାଇଁ ଖୁପେ। ମାନେ ନାଇଁ ଭିଜେଇ ପାରେ ବଲ। ହଁ। ଠିକ୍, ଦେଖୁନ୍। ତ ବହୁତ ବଢ଼ିଆ ଶାଢ଼ୀଟେ ଏଇଟା ଚିନ୍ମୟ ଭାଇ ଖାସ୍ କରି ଆଇନଛନ୍ ସିଜନ ହିସାବେ। ଦେଖୁନ୍। ବହୁତ ବଢ଼ିଆ ଗୁଟେ ମେସେଜ ଦଉଛନ୍ ଦେଖୁନ୍। क्या बात है, ବହୁତ ବଢ଼ିଆ କାମ ହେଇଛେ, ସବୁ ହାତେ ହାତେ ଡିଜାଇନ ହେଇଛେ। 6000 ମାତ୍ର ଆପଣଙ୍କୁ ପଡ଼ବା କି ଚିନ୍ମୟ ଭାଇ? ଟେରାକୋଟା, ହଁ। କାମ ହିସାବେ 100-200 ଅଧିକା ପଡ଼ବା? ନାଇଁ, ନାଇଁ, 6000 ହିଁ ପଡ଼ବା। 6000 ତ? ଚଲୋ ଠିକ୍। ଦେଖୁନ୍ ଇ କଲେକ୍ସନ। ମତେ ତ ଯାହା ଲାଗୁଛେ ଚିନ୍ମୟ ଭାଇ, ଇଟା ଇମ୍ପସିବଲ ହେ। 6000 ଟଙ୍କାର ଶାଢ଼ୀ ଆକ୍ଚୁଆଲି ନୁହେଁ ଇଟା। ଏଟା ବେବି ପିଙ୍କ ରେ ବ୍ଲୁ। ଏଟା ବି 6000 ପଡ଼ବା। ଇଟା ବି 6000 ମିଲବା? ହଁ, 6000। ଆରେ ଭାଇ, କଲେକ୍ସନ ଆପଣମାନେ ଦେଖୁନ୍। ଏଟା ରାମା ଗ୍ରୀନ। ଦେଖୁନ୍। ଜଲପରୀ ବାଲା। ଫେର୍ ଜଲପରୀ ପଲେଇ ଆଏଲା। मछली जल की रानी है, जीवन उसका पानी है। ଦେଖୁନ୍। ତାର ଆଞ୍ଚଲ ଟିକେ ଅଲଗା ରହେବା। ଆରେ ବାହ, ଇଟା ଗୁଟେ କାଏଁ ଆଞ୍ଚଲ ଚିନ୍ମୟ ଭାଇ ଇଟା? ଏଟା ଗୁଟେ ତାର ମାନେ ସ୍ୱସ୍ତିକ ଟାଇପ ର ଗୁଟେ। ସେ ଶ୍ରୀଯନ୍ତ୍ର ଡିଜାଇନ ନି କେଁ? ଆଚ୍ଛା, ଶ୍ରୀଯନ୍ତ୍ର ଡିଜାଇନ, ଝୁଟି ଡିଜାଇନ। ବଡି ଭିତରେ ଯେନ୍ ରହୁଛି। ହଁ, ଆଚ୍ଛା। ଦେଖୁନ୍, କାମ ଦେଖୁନ୍। ଇଟା ଜଲପରୀ ଡିଜାଇନ ଗୁଟେ ବଢ଼ିଆ କଲେକ୍ସନ ଆନିଛନ୍। ମାତ୍ର ହେଇ 6000 ଟଙ୍କା। ଆରେ ବାପରେ, କଲେକ୍ସନ ଦେଖୁନ୍ ଆପଣମାନେ। ଏଟା ଗୁଟେ ନର୍ତ୍ତକୀ କାଣା ନୃତ୍ୟ କରୁଛନ୍। ଆଚ୍ଛା, ମାନେ ମନମଗ୍ନ ହେଇଯାଇଛନ୍ ପୁରା ନାଚବାର୍ ଥି ନି କେଁ? ବେସ୍, ବେସ୍। ଆର୍ ଗୁଟେ ବଢ଼ିଆ ଡିଜାଇନ ହେ, ମୁଇଁ ଟିକେ ଭଲସେ ଦେଖାମି। ଆଚ୍ଛା, ଇଟା କାଣା? ଇଟା ଘୁଡ଼ା ଏ। ଘୁଡ଼ା ଏ, ଆର୍ ଇଟା ତାର୍ ଡେନା ଏ, ନି କେଁ? ହଁ। ବଢ଼ିଆ, ବଢ଼ିଆ କାମ ହେଇଛେ। ଆର୍ ସେଟା ତ ଛାଡ଼, ଯେନ୍ ହିସାବେ ନାଚୁଛନ୍ ଯେ ଆର୍ କାହାକେ ଶୁନବାର୍ ନି କି ଦେଖବାର୍ ନି। ତାର୍ ମାନେ ଏଇଟା ବନେଇ କୁହା ହେଇଛେ ପୁରା। ଏନ୍ତା ଏ। ଇ ଡିଜାଇନ ନା ଆସୁଥାଇ। ଆଚ୍ଛା, ଆଚ୍ଛା। ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ୱାଓ, ବହୁତ ସୁନ୍ଦର ହେଇଛେ। ବଡି ବାନ୍ଧ, ପହେଲା ଧଡ଼ି ବାନ୍ଧ ଆମେ ଦେଖମା। ଦେଖୁନ୍, ବନ୍ୟ ଜୀବଜନ୍ତୁ ଧଡ଼ି ବାନ୍ଧ ବନ୍ଧେ, ଆର୍ କୋଣାର୍କ ପୁରା ବେବି ପିଙ୍କ ରେ, ମତଲବ ବ୍ଲୁ ରେ ହେଇଯିବ ପୁରା। ପୁରା ଜାନ୍ ଡାଲି ଦେଇଛନ୍ ବସ୍, ପୁରା ଜାନ୍ ଦେଇ ଦେଇଛନ୍ ଇ ଶାଢ଼ୀରେ। ଇଟା ବି 6000 ମିଲବା? 6000। ଇମ୍ପସିବଲ ହେ, ମତେ ତ ବିଲକୁଲ ବିଶ୍ୱାସ ନାଇଁ ହେବାର। ଦେଖୁନ୍। ଏଟା ଗୁଟେ ରାମା ଗ୍ରୀନ ଆସବା। ଆରେ ବାପରେ, ଗଜବ କାମ ହେଇଛେ। ଆର୍ ଦେଖୁନ୍, ଇ ଆଞ୍ଚଲଟା ଆପଣଙ୍କୁ ନନ୍ ସାଇନିଂ ରେ ମିଲୁଛେ। ଆର୍ ଇଟାର ଯେନ୍ ବଡିର କାମ ହେ, ଇଟା ଆପଣଙ୍କୁ ସାଇନିଂ ରେ ମିଲୁଛେ। ସାଇନିଂ ରେ ମିଲୁଛେ। ତ ଆପଣଙ୍କୁ ଡୁଏଲ କ୍ୱାଲିଟି ମିଲୁଛେ ଗୁଟେ ଶାଢ଼ୀରେ। ଆଉ ପ୍ରାଇସ୍ ହେଇ ସେମ୍ ପ୍ରାଇସ୍, 6000, 6000। ସମ୍ବଲପୁରୀ ଶାଢ଼ୀ ଦେଖୁନ୍, କେତେ ସୁନ୍ଦର ଶାଢ଼ୀ ମାନେ ଦେଖଉଛନ୍ ଚିନ୍ମୟ ଭାଇ। ସେମ୍ ଆଞ୍ଚଲ ରହେବା। ସେମ୍ ଆଞ୍ଚଲ, ଖାଲି ବଡି ବାନ୍ଧ ଅଲଗା ପଡ଼ିଛେ। ଦେଖୁନ୍, ତ ଆପଣଙ୍କୁ ଭେରାଇଟି ଭେରାଇଟି ଶାଢ଼ୀ ମାନେ ଦରକାର, ତ ଆସୁନ୍ ଚିନ୍ମୟ ଭାଇ ଘରକେ, ଆପଣମାନେ ଇ ସବୁ କଲେକ୍ସନ ପାଇପାରବେ। ଝାଲେର ଡିଜାଇନ। ଝାଲେର? ଇ ବାବୁ। ଆଚ୍ଛା, ଇଟା ନାଇଁ? ଆଚ୍ଛା, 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 ଆଚ୍ଛା। ଦେଖୁନ୍, ବଢ଼ିଆ କାମ। ଗୋଟେ ଗୋଟେ ୟୁନିକ୍ କରୁଛନ୍ ଆଉ ଟିକେ ଟିକେ ଚେଞ୍ଜ କରୁଛନ୍। ବୁନକର ଆଜ୍ଞାକୁ ବି ମାନବାକେ ପଡ଼ବା। ଡିଜାଇନ ମାନେ ଯେନ୍ କିସମେ ମାନେ ବୋହରଉଛନ୍ ଆଉ କାଣା କହେମା। ଦେଖୁନ୍, ଝାଲେର ଡିଜାଇନ, ବାନ୍ଧ ମଧ୍ୟେ ଝାଲେର ଡିଜାଇନ। ଆଉ ଇଟା ଦେଖୁନ୍। ଇଏ ବାବରେ, ଇଟା କାଣା ଇଟା? ଭଲସେ ଦେଖିଲେ ହିପ୍ନୋଟାଇଜ ହେଇଯିବ ବାଗିର ଲାଗୁଛେ। ଆର୍ ଇଟା କାଣା ଇଟା? मेला दिनों का मेला, मेला दिनों का मेला ନା କାଁ ବୋଲସନ୍? ମେଲା। ମେଲା ଏ ନି କେଁ? ରାମା ଗ୍ରୀନ ସମ୍ବଲପୁରୀ ଶାଢ଼ୀର ମେଲା ଏ। ଦେଖୁନ୍, ରାମା ଗ୍ରୀନ ସମ୍ବଲପୁରୀ ଶାଢ଼ୀର ମେଲା। ଇଟା ଦେଖୁନ୍, ନେଭି ବ୍ଲୁ, ଯେନ୍ଟା ବି ବ୍ଲୁ। ଦରକାର, ଆପଣ ବାପରେ ବାପ, ଭେରାଇଟି ଦେଖୁନ୍ ଆପଣମାନେ, ଭେରାଇଟି ଦେଖୁନ୍। ଏଟା ସିମ୍ପଲ ଡିଜାଇନ ଅଛି। ଆଚ୍ଛା। ବେଶୀ କାମ ନାଇଁ ନ। ତ ହେଇ 6000 ରେଞ୍ଜ ରେ ଆଏବା। 6000। ବଢ଼ିଆ ସୁନ୍ଦର କଲେକ୍ସନ। ବାପରେ, ମେଲା, ମେଲା ଦେଖୁନ୍, ସମ୍ବଲପୁରୀ ଶାଢ଼ୀ କା ମେଲା। ଖାଲି ସ୍କ୍ରିନଶଟ ଦେଇଦେବେ ଡବଲ ବର୍ଡର ର। ଆଉ ବି ଅଛି, ବହୁତ ସାରା ଅଛି। ହଁ। ସବୁ ତ ଗୁଟେ ଭିଡିଓ ରେ ଦେଖେଇ ନାଇଁ ହୁଏ। ଭେରାଇଟି ମେଣ୍ଟେନ କର୍ମା ଆଜି। ଭେରାଇଟି ମେଣ୍ଟେନ କର୍ମା। चलो, ठीक। तो इसके बाद क्या आएगा? ତାରପରେ ଆସିଯିବା ଆମର ମିଡିୟମ ରେଞ୍ଜ ଯେନ୍ଟା ଅଛି। ହଁ, ହଁ। ସେଟା ଆସିଯିବା। ଠିକ୍। ତ ଦେଖମା। ଯେନ୍ଟା ଆସିଯିବା ଆମର ଅଶ୍ବିନୀ ଶାଢ଼ୀ, 5800। ୱେଷ୍ଟର୍ଣ୍ଣ ଓଡ଼ିଶା କା ଫେମସ ଶାଢ଼ୀ। ଦେଖୁନ୍। 5800ରେ। 5800 ଟଙ୍କାରେ ପୁରା ଇ ପ୍ୟାଟର୍ନ ୱାର୍ଲଡ ରେ ଫେମସ ହେ। ଦେଖୁନ୍, ଆର୍ ସବୁ ଜିନିଷ ମାନେ ପୁରା ୱାର୍ଲଡ ଫେମସ। World famous. 50 ବରଷ ତକ୍ ଏନେ ମୋର୍ ହିସାବେ ହେଇଥିବା ଇ ଡିଜାଇନ କି, ଆର୍ 50 ବରଷ ଗଲେ ବି ଇ ଡିଜାଇନ ଚଲୁଥିବା। ଚଲୁଥିବା। ଡିଜାଇନ ନାଇଁ ସରେ। ଡିଜାଇନ ନାଇଁ ସରେ, ଇଟା ନା ଚଲୁଥିବା। ଆର୍ ଇଟା ତ ସମ୍ବଲପୁରୀ କା ପହଚାନ ହେ। ଜାନ ପହଚାନ ସବୁ ହେ। ଦେଖୁନ୍, ବିଚିତ୍ରାପୁରୀ। ସମ୍ବଲପୁରୀ କା ମାନେ ବ୍ରାଣ୍ଡ ହେ ଇଟା। ବ୍ରାଣ୍ଡ ଆମ୍ବାସେଡର ହେ। ଦେଖୁନ୍, ପହଲା ଡିଜାଇନ ସମ୍ବଲପୁରୀର। ଏଟା 5200। 5200। ବହୁତ ବଢ଼ିଆ। ଗୋଟେ କଲର ଅଛି। ଆଚ୍ଛା, ଦେଖୁନ୍ କଲର। ବାକି ଇ କଲର ତାର ଅଫିସିଆଲ କଲର ହେ। ଅଫିସିଆଲ କଲର। ଏଟା ବି ଅଫିସିଆଲ କଲର ହେ, ହେନ୍ତା କିଛି ନାଇଁ। ଦେଖୁନ୍। ଇଟାର କାଣା ହଉଛେ ନା, ହ୍ୱାଇଟ୍ ଜାଗାରେ ବ୍ଲୁ ଦେଇଛେ। ତ ଯେନ୍ଟା ଆପଣଙ୍କୁ ଭଲ୍ ଲାଗୁଛେ, ସିଲେକ୍ଟ କରି ନଉନ୍, ହେଇ ସମାନ ଦାମ 5200 ହେ। 5200। ଦେଖୁନ୍, ବୁଆଗୋ। ଇଟା ଆସିଯିବା। ମିଲନ ସପ୍ଟା, ଦେଖୁନ୍, ମଠା କଲର ଥି ବହୁତ ବଢ଼ିଆ ଲାଗୁଛେ। ବ୍ଲାଉଜ ପିସ୍ ନା ଆସେ। ଖାସ କରି ଇ ଡିଜାଇନ ଲାଗି। ହଁ, ଇ ଡିଜାଇନ ଲାଗି। ରହେଲା, ଚିତ୍ରାପୁରୀରେ ଯେନ୍ତା ନା ଆସେ, ମାନେ କଷ୍ଟ କଟ୍ କରା ହେଇଛେ, କାରଣ ଯେ ଇ ଡିଜାଇନ ଦେବାକେ ହେଲେ ବହୁତ ଦିନ ଲାଗ୍ସି ଆଉ ବହୁତ ମାନେ ମେହନତ ହେସି। ତ ହେଇ ହିସାବେ କଷ୍ଟ କଟ୍ କରବା ଲାଗି ଇଥି ବ୍ଲାଉଜ ପିସ୍ ନାଇଁ। 5000 ପଡୁଛେ। 5000। ହଁ। ଆଚ୍ଛା, ଇଟା ତ ଆର୍ ବନେ ମହଙ୍ଗା ଲାଗ୍ବା, ପଡ଼ବା ଲାଗୁଛେ। ଇଟା ଆଉ ଟିକେ କମ୍ ରେ ଆସବା। କେନ୍ତା, କାମ ତ ବେଶୀ ହେଇଛେ। କାମ ବେଶୀ ହେଇଛେ, ବାକି ଇଟା ଟିକେ କମ୍ ରେ ଆସବା। ଆଚ୍ଛା, ତ ପୁରା ପଦେ ଥି କ୍ଲିୟର କର, କେତେ କହୁଛନ୍ ଯେ? ଇଟା 4800 ଆସବା। 4800, ଠିକ୍। ଆର୍ ଦେଖୁନ୍, ଇ କଲେକ୍ସନ ଭଲ୍ ସେ ଆପଣମାନେ ଦେଖୁନ୍। ମିଲନ ଟାଇପ୍ ର। ଦେଖୁନ୍। ତ ଆମର ଇଟା ଆଞ୍ଚଲର ବାନ୍ଧ କାମ ଦେଖିଲେ, ବଡି ସାଇଡ୍ ଆପଣମାନେ ଭଲସେ ଦେଖିଦଉନ୍। ପୁରାପୁରି ସିନେମାଟିକ୍ ଷ୍ଟାଇଲରେ ମୁଇଁ ଦେଖଉଛେଁ। ଦେଖୁନ୍, ପୁରା ସିନେମାଟିକ୍ ଷ୍ଟାଇଲରେ। ଇଟା କେତେ କହେବୁ, କହୁଛନ୍? 4500ରେ। 4500। ଠିକ୍। ତ ଚିନ୍ମୟ ଭାଇ, ଯେନ୍ ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ଆଏବା ଟିକେ ବତେଇ ଦବ। ଠିକ୍ ଅଛି। ବାକି ସବୁଥି ତ ମିଲବା ନାଇଁ ମିଲବା କିଛି ଠିକ୍ ନାଇଁ ନ। ପ୍ରାୟ ଥି ନାଇଁ ଆସେ। ନାଇଁ, 90% ନା। ନାଇଁ ଆସେ। ମାନେ ମିଲନ ଶାଢ଼ୀରେ ଯଦି ପାଟ ଧଡ଼ି ହେଇଥିବା ବେଲେ ମିଲବାର ଚାନ୍ସ ଥିସି। ଆଉ ଇ ସୂତା ଧଡ଼ି ପଡ଼ିଗଲେ ଚାନ୍ସ କମି ଯାଏସି। 4500। 4500। ଠିକ୍। ଇଟା ଯେନ୍ ଦେଖେଇଦେଲା, ତାର ଇଟା ଗୁଟେ କଲର ଅଛେ। କଲର ଅଲଗା ଅଛେ, ନାଇଁ? ମୋଟା କଲର ଅଛେ। 4000 କେତେ କହିଥିଲେ କି? 4500। 4500। ମୋଟା କଲର ଖାଲି ଅଛି। ଠିକ୍, ଠିକ୍, ଠିକ୍। ବେସ୍, ବେସ୍। ଆର୍ ଦେଖୁନ୍, ଆର୍ କେନ୍ତା ଭେରାଇଟି ବାହାରୁଛେ। ପେରେ ପେରେ ଡିଜାଇନ ଅଛେ। ବାକି ଏଥି ନୂଆ କାମ କାଣା ହେଇଛେ? ଧଡ଼ି ସପ୍ଟା। ହେଇ ଆମର ରନିଂ କଲେକ୍ସନ ହେ। Running collection. Running collection ହେ। ଦେଖୁନ୍, କାମ କେନ୍ତା ହେଇଛେ। Blouse piece. ଆଞ୍ଚଲ ତ ହେଇଟା ହେ, ବାକି ବଡି ବାନ୍ଧ ଟିକେ ଚେଞ୍ଜ ହେଇଛେ। ବ୍ଲାଉଜ ପିସ୍ ରେ କାମ ବି ଆସବ। ଇ ହାତର କାମ ହେଇଛେ। ଠିକ୍, ଠିକ୍, ଠିକ୍। ତ କେତେ ବୋଲଛନ୍ କି? ଇଟା ଆସିଯିବା ତମକୁ ହେଇ 5500। 5500 ନି? 5500। ମାନେ ଇ ଡିଜାଇନରେ ଖାଲି ଇ ବାନ୍ଧଟା ଟିକେ ନୂଆ ଟିକେ ହେଇଛେ। ଚେଞ୍ଜ ହେଇଛେ। ଖାଲି ଇଟା ଟିକେ ଚେଞ୍ଜ ହେଇଛେ। ଚେଞ୍ଜ ହେଇଛେ। ଠିକ୍। ଆର୍ ଦେଖୁନ୍, କେନ୍ତା ଶାଢ଼ୀ ମାନେ ମିଲୁଛେ। ଆମ ଗାଁ ଟାଇପ୍ ର ଡିଜାଇନ ଏଇଟା। ଆମ ଗାଁ। ହଁ, ଦେଖୁନ୍। ମାନେ ସିନେରୀ ସବୁ ଅଛେ ପୁରା। ମାନେ ଗାଁ ଦୃଶ୍ୟ ପୁରା ଏଇଠି ଦର୍ଶା ହେଇଛେ। ସବୁ। ଦେଖୁନ୍, ଆପଣ ମାନେ ସହରରେ ରହୁଛନ୍, ଗାଁ ଗଲିଆ ଦୃଶ୍ୟ ଯଦି ନାଇଁ ଦେଖି, ତ ଇ ଶାଢ଼ୀରେ ଆପଣ ମାନେ ଭଲ ଭାବେ ଦେଖୁନ୍। ଜଙ୍ଗଲର ହାତୀ ହୁତା ସବୁ ଦେଖି ପାରବେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ ଚିନ୍ମୟ ଭାଇ ଫାଇଣ୍ଡ କରିଛନ୍ ସ୍ପେଶାଲି ଆପଣମାନଙ୍କର ଲାଗି। ଇଟାର ବ୍ଲାଉଜ ପିସ୍ ବି ଆସିଯିବା। ଆଚ୍ଛା, thank you so much. କେତେ ଲଗାବେ? ଏଟା ଆସବା 4500। 4500 ଟଙ୍କା। ଦେଖମା, ଏନ୍ତେ ଗୁଟ ଗୁଟ କରି ସବୁ କଲେକ୍ସନ ଚୁନ ଚୁନ କେ ଦେଖମା। ଏଟା ଗୁଟେ ନାଇଁ ଆନି କେବେ, ଏଟା ଫାର୍ଷ୍ଟ ଟାଇମ୍ ବନା ହେଇଛେ। ବାଗୋ, ମୟୂରୀ ମାନଙ୍କର ବି ଏଡ଼କି ଲେସ୍ ଥିସି କେଁ? ହଁ, ହଁ, ଏଟା ବନା ହେଇଛେ। ଆଚ୍ଛା, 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 ଦେଖୁନ୍, ଏଟା ମଡର୍ନ ଯୁଗର ମୟୂରୀ ଏ। ଦେଖି ପାରଲେ ଆଞ୍ଚଲର ବାନ୍ଧ କାମ। ମିଲନ ସପ୍ଟା ହେ, ଲେକିନ୍ ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା। ଦେଖୁନ୍, ମାନେ ବହୁତ ମାନେ ଗଜବ କାମ ହେଇଛେ, ଆପଣ ମାନେ ଭଲସେ ଦେଖୁନ୍। ଏଟା 5200 ପଡ଼ବା। 5200 ଟଙ୍କା। ଆର୍ ଦେଖୁନ୍, ଇଥି ପାଟ ସୂତାର ଧଡ଼ି କାମ ହେଇଛେ। ଏଟା ଗୋଟେ ବକ୍ସ ପ୍ୟାଟର୍ନ ର ଅଛେ। ବକ୍ସ ପ୍ୟାଟର୍ନ ରେ ନାଇଁ? ହଁ। ଦେଖୁନ୍ କାମ। ଆପଣଙ୍କୁ ପୁରା ମାନେ ବଛା ବଛା କଲେକ୍ସନ ଦେଖା ହଉଛେ, କମ ଦାମରେ ଦିଆ ହଉଛେ। ଆଞ୍ଚଲଟା ଦେଖ, ଶଙ୍ଖର ଆଉ ମାଛର ଲେଞ୍ଜ ହେଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଶଙ୍ଖରେ ଫିର ମାଛର ଲେଞ୍ଜ କି ଦେଇ ଦେଇଛନ୍? ଡାଇରେକ୍ଟ ସମୁଦ୍ର ନୁ ଆନି କରି ଲଗା ହେଇଛେ। ଠିକ୍, ଠିକ୍। ମାନେ ଶଙ୍ଖ ବି ଏଥର ପାଏନ୍ ଥି ପହଁରିବା। ହଁ। ଦେଖୁନ୍, ଆର୍ ଛାପକି ଟାମଡ଼ି ନାଇଁ ପାରନ୍। ଏଟା ମୟୂର ରହବା, ଏଟା ହାତୀ ରହବା। ଏଟା ମୟୂର, ହାତୀ। କେତେ କହୁଛନ୍? ଏଟା ଆସିଯିବା 5000। 5000। ବଢ଼ିଆ। ଆର୍ ଦେଖୁନ୍, ବାଗୋ, ମିଲନ ସପ୍ଟାର ଗୁଟେ ଡିଜାଇନ ଅଛେ ମଜା। ପ୍ରିମିୟମ ପ୍ୟାଟର୍ନ ଦେଖୁନ୍, ପୁରାପୁରି ମାନେ କାଁ ବସନ୍ ଦାମକିଆ ପ୍ୟାଟର୍ନ। ଦେଖି ପାରଲେ ଆଞ୍ଚଲର କାମ ଆର୍ ବଡିର କାମ ଦେଖୁନ୍। ମୁଇଁ ଧଡ଼ିନୁ ଟିକେ ଦେଖାବାକେ ଚେଷ୍ଟା କରମି ଭଲ୍ ଭାବେ। ତ ଇଟା କେତେ ତକ୍ ଆସିଯିବା? ଏଟା 4500ରେ ଆସିଯିବା। ଆଜ୍ଞା, 4500। ଦେଖୁନ୍, 4500ରେ ମିଲୁଛେ। ଆର୍ ଦେଖୁନ୍, ବାପରେ। କୋଣାର୍କ, ନର୍ତ୍ତକୀ, ସିଂହ। ଏତ୍କି ଭେରାଇଟି ଭେରାଇଟି ମିଲନ ସପ୍ଟା ମାନେ। ଆରେ ୱାହ, ଇଟା ସେ କୋଣାର୍କ ମନ୍ଦିର ନାଇଁ? ହଁ। ଠିକ୍, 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 ଠିକ୍। ଆର୍ ଦେଖୁନ୍, ଆଞ୍ଚଲର ବାନ୍ଧ କାମ ଆପଣମାନେ ଭଲସେ ଦେଖୁନ୍। ବ୍ଲାଉଜ ପିସ୍ ବି ଆସିଯିବା। ହେଲା? ବହୁତ ରେୟାରଲି ଆମକୁ ବ୍ଲାଉଜ ପିସ୍ ମିଲସି ଇ ମିଲନ ଶାଢ଼ୀରେ। ବହୁତ କମ୍ ମିଲସି। ବହୁତ ରେୟାରଲି ଦେଖବାକେ ମିଲସି। ଆର୍ ଦେଖୁନ୍, କେନ୍ ହିସାବେ ଆପଣଙ୍କୁ ସ୍ୱାଗତ କରୁଛନ୍ ଦୀପ ଧରିକି ନର୍ତ୍ତକୀ ମାନେ। ଏଟା ବି ଆସିଯିବା 4500ରେ। ବାପରେ, କଲେକ୍ସନ ଦେଖୁନ୍, 4500 ଟଙ୍କାର କଲେକ୍ସନ ହେ। ମତେ ତ ଯାହା ଲାଗୁଛେ, ଇନ୍ତା କଲେକ୍ସନ ଚିନ୍ମୟ ଭାଇ ବିକବାର ମୁଡ଼େ ନେଇ ଥାଇ। ଇଟା କଷ୍ଟମର ମାନଙ୍କର ଦବାବ ହେ। ଓ, କଷ୍ଟମର ମାନଙ୍କର ପ୍ରେସର ହେ। ଆଚ୍ଛା, ଆଚ୍ଛା, ଦେଖୁନ୍। ଆଞ୍ଚଲ, ହେଲା। ବ୍ଲାଉଜ ପିସ୍ ବି ଆସିବା। ବ୍ଲାଉଜ ପିସ୍ ଆସବା ନାଇଁ? ଦେଖୁନ୍, କାମ ଦେଖୁନ୍। ତ ଯାହା ବି କୁହ। 4000ରେ। ଇଟା 4000। ମାନେ କେନ୍ସି ଠାନେ ଏନ୍ତା କଲେକ୍ସନ୍ ଦେଖବାକେ ନାଇଁ ମିଲିଥିଲା। ଆଉ ଚିନ୍ମୟ ଭାଇ ପାଖେ ଏନ୍ତା କଲେକ୍ସନ୍ ଦେଖମି ପାଇମି ବୋଲି ମୁଇଁ ଏକ୍ସପେକ୍ଟ ତ ବିଲକୁଲ ବି ନାଇଁ କରିଥାଇ। କାହିଁକି ଆମର ଗୁଟେ ଶାଢ଼ୀ ଫେମସ୍ ଥିଲା, ଡବଲ ବର୍ଡର। Double border. ତ ଇହାଦେ ସମସ୍ତଙ୍କୁ ଭେରାଇଟି ଦରକାର। ତ ଭେରାଇଟି ମେଣ୍ଟେନ୍ କରୁଛନ୍ ଚିନ୍ମୟ ଭାଇ। ଆରେ ବାପରେ, ଇଟା କାଣା ଇଟା? ଏତ୍କି ସଫା କାମ? ହଁ, ଇଟା ହାତୀରେ ଲଗା ହେଇଛେ। ଆଚ୍ଛା, ଆଚ୍ଛା, ଗୁଲାପ ଫୁଲ। ଦେଖୁନ୍, ପୁରା ଏରିଆ ମହକି ଯିବା, ପୁରା ଭଲସେ ଦେଖୁନ୍। ଇଟା ବି ଆସିଯିବା ତୁମର 4500। ସତେ ଚିନ୍ମୟ ଭାଇ, ଇଟା ପୁରା ଆକ୍ଚୁଆଲି 4500 ଟଙ୍କା ଶାଢ଼ୀ ହେ ତ? ହଁ। ମାନେ ଏତ୍କି ହେଭି କାମ, କ୍ୱାଲିଟି ବି ଜବରଦସ୍ତ, ଆର୍ ଦାମ କହୁଛନ୍ ମାତ୍ର 4500। କାଣା କହେମା? ଆଉ ମତେ ତ ବିଲକୁଲ ବିଶ୍ୱାସ ନାଇଁ ହେବାର୍। ଆର୍ ଦେଖ, ବଡ଼ ଧଡ଼ିଆ। ଆରେ ବାପରେ, ଦୁଇ ଫୁଲିଆ ଟ୍ରିପଲ ଧଡ଼ି। ହଁ। ଆଚ୍ଛା। ଆଚ୍ଛା, ଏଇଟା ରହିବା। ବ୍ଲାଉଜ ପିସ୍ ଏଡ୍ ଅଛି। ଆର୍ ଇତି କାଣା? ଲଙ୍ଗଲ, ଗଇଁତି, ବାଘ, ଭାଲୁ ସବୁ ଅଛନ୍। ଦେଖୁନ୍, ପୁରା ଭଲସେ ଦେଖୁନ୍। ପୁରା ଭଲସେ। ତମକୁ 3700 ଟଙ୍କା। 3700। 3700। ଆରେ ବାପ ରେ ବାପ, ଦେଖୁନ୍, 3700 ଟଙ୍କାରେ। କାମକେ ଦେଖମା ବୋଲେ ନାଇଁ ଲାଗବା। ଶାଢ଼ୀ ଦେଖୁନ୍। ଟିକେ ହେଭି ଲାଗୁଛେ ରେ। ମତେ ତ ଲାଗୁଛେ ଚିନ୍ମୟ ଭାଇ ଇଟା ସପନ ଉଠିକିରି ପଲେଇ ଯିବେ, ମଜାକ ନାଇଁ କରବାର ତ? ନାଇଁ, ନାଇଁ, ମଜାକ ନାଇଁ ଦା, ସିରିୟସ୍ ହେ। ସିରିୟସ୍ ହେ ତ? ଚଲୋ ଫିର୍ ଠିକ୍। ଦେଖୁନ୍। ବ୍ଲାଉଜ ପିସ୍ ବି ଆସିବା। ତ ଚିନ୍ମୟ ଭାଇ ବାଞ୍ଚି ନାଇଁ ପାରନ୍, ଆପଣମାନେ ସ୍କ୍ରିନଶଟ ରଖୁନ୍, ନାଇଁହେଲେ ଦେଖୁନ୍ ଚିନ୍ମୟ ଭାଇ ଆପଣଙ୍କୁ ଫେର୍ ମୋର୍ କଥା ମୁଇଁ କହୁଛେଁ, ମୁଇଁ ତ ନିଜେ ଭୁଲି ଯାଏସି, କେତେବେଲେ କାଣା କହେସି। ତ ସ୍କ୍ରିନଶଟ ରଖବାଟା ଜରୁରୀ ହେ। ଦେଖୁନ୍, ସ୍କ୍ରିନଶଟ ପକ୍କା ରଖୁନ୍, ନାଇଁହେଲେ 500 ଅଧିକା ହେଇଯିବା ଇଟା। ଆଉ ଗୁଟେ ଜିନିଷ କହେମି। ହଁ। ଇଟା, ଇ ଶାଢ଼ୀଟା ଗଲା ଭିଡିଓରେ ଆମେ ଭୁଲରେ ଛାଡ଼ିଦେଲା 3300ରେ। 3300, ମୋର୍ ତ ସୋର୍ ନାଇଁନ। ମୋର୍ ସୋର୍ ଅଛେ, ହଁ। 3300ରେ, କାଏଁ ଆମର୍ ରେଟ୍ ଆକ୍ଚୁଆଲି ଇଟାର 3800। ଆଚ୍ଛା। ହେଲା, ବୋଇଲେ ଆମେ ଭୁଲରେ ଛାଡ଼ି ଦେଇଥିଲା। ହଁ। ବାକି ହେ, ଏଇ ଭୁଲଟା ସୁଧରାବାର ଲାଗି ଆମେ ଆଜ୍ ଡାଇରେକ୍ଟ କହୁଛୁ। ବୋଇଲେ ଶାଢ଼ୀ ଟୁଣ ପିଛଲି ଗଲା ବୋଲ। ହଁ। ଆଚ୍ଛା। ଦେଖ, ଇ ଶାଢ଼ୀ ଲାଗି ସେ କଷ୍ଟମର ଆଜି ସକାଲେ ନେଲେ, ହଁ। ପେମେଣ୍ଟ 15 ଦିନ ଆଗରୁ କରିଦେଇଥିଲେ। ଆଚ୍ଛା, ବେଲେ 3300 ଦେଇଦେଲ ତାହାକୁ। 3300 ନାଇଁ, 3200ରେ ନେଇକରି ଗଲେ। 3200 ନେଇକରି ଗଲେ। ଯୋଉ କାଟ କହିଲେ। ଆର୍ ଇଟା 3500। ବେଲେ ଲସ୍ କରିଦେଲା ଚିନ୍ମୟ ଭାଇ। ଇଟା ହେବା 3800। ଆଚ୍ଛା, ତ ଇତାର ଆକ୍ଚୁଆଲି ପ୍ରାଇସ୍ ହେ? 3800। 3800 ଟଙ୍କା ନାଇଁ? ହଁ। ତ ମାନେ ଚିନ୍ମୟ ଭାଇକୁ ମାଫ କରବେ, ମାନେ ଅଜାଣତରେ ଗୁଟେ 15 ଦିନ ଆଗର କଥା ଇଟା। 15 ଦିନ ଆଗର କଥା ନାଇଁ? ଅଜାଣତରେ ଇତାର ମାନେ ପ୍ରାଇସଟା 3200 ବତେଇ ଦେଲେ। ଥରେ ଥରେ ଇଆଡ଼େ ସିଆଡ଼େ ହେଇଯାଉଛି ହେଟା। କେଡ଼େ କେଡ଼େ ମହାରଥୀ ମାନଙ୍କନୁ ଭୁଲ ହେଇଯାଉଛେ, ଆଉ ଆମେ ତ ସାଧାରଣ ମଣିଷ ହଉଁ। ଦେଖୁନ୍। ଆଞ୍ଚଲ ରହିବା। ଏଟା ଠିକ୍। ବ୍ଲାଉଜ ପିସ୍। ରହୁଛେ। ଆର୍ ଇତାର ବଡି ସାଇଡ୍ ଦେଖୁନ୍, ପୁରା ଆପଣଙ୍କୁ ହାଇଲାଇଟ୍ କାମ ମିଲୁଛେ। ଦେଖୁନ୍। ଏଟା 3300। 3300 ଟଙ୍କା ରେଞ୍ଜ ରଖିଛନ୍। ବିଲେଇ ଶାଢ଼ୀ। ବିଲେଇ ଶାଢ଼ୀ। ଇଟାର ନାଁ ତ ଫେମସ୍ ହେ। ବିଲେଇ ଶାଢ଼ୀ। ଆଘ ଇ, ଚିନ୍ମୟ ଭାଇ, ଓ ଚିନ୍ମୟ ଭାଇ, ହଁ। ଆଘ ଇ ବିଲେଇ ଶାଢ଼ୀର ନାଁ ଧରବା ଲାଗି ଲାଜ ଲାଗୁଥିଲା। ହଁ। ବିଲେଇ ଶାଢ଼ୀ ଗୁଟେ ନାଁ ଧରବ କାଁ ହୋ? ଏନ୍ତା ବୋଲୁଥିଲେ। ଲେକିନ୍ ଏବେ ଯେ ବିଲେଇ ଶାଢ଼ୀ ଲାଗି ପୁରା ବଢ଼ିଆ। ବିଲେଇ ଶାଢ଼ୀ ପୁରା ୱାର୍ଲଡରେ ଫେମସ୍ ହେଇଯାଇଛି। ସରି। ଇଟା ମୁଇଁ ବି ଜାନଲି, ତାର ମାନେ ଲୋକ୍ କହୁଛନ୍ ବୋଲି, ନାଇଁ ତ ବିଲେଇର ସିଂ ତ ମୁଇଁ କେବେ ନାଇଁ ଦେଖି ଆଜ୍ ତକ୍। ତ ଇଟା ବି 3300 ପଡବା ହେଲା। 3300 ପଡବା ନାଇଁ? ହେଇ ସମାନ ଦାମ ଏବ୍ ତଲକ୍ ବି। ସମାନ ଦାମ। କିଛି କମି ନାଇଁ କି ବଢି ନାଇଁ। ନାଇଁ। ଠିକ୍, ଦେଖୁନ୍ କଲେକ୍ସନ୍ ଦେଖି ପାରୁଛନ୍, ଇ ସବୁ ଭେରାଇଟି ଆପଣମାନେ ପାଇପାରବେ ଚିନ୍ମୟ ଭାଇଙ୍କର ଘରୁ ହୋଲସେଲ୍ ଦାମରେ। ଆପଣମାନେ ଖଣେ ନେଲେ ବି ଯେନ୍ ଦାମ ବତାଉଛେ, ହେଇ ଦାମରେ ହିଁ ମିଲବା। ବଡି ସାଇଡ୍ ରହେବା। ଇଟା ଆଞ୍ଚଲ ସାଇଡ୍ ରହେବା। ଦେଖି ପାରୁଛନ୍, କେତେ ଆସବା? 3700। 3700 ଟଙ୍କା। ଆର୍ ଦେଖୁନ୍। 3400ରେ। 3400। ହଁ। ଦେଖୁନ୍, 3400 ଟଙ୍କାର କଲେକ୍ସନ୍। ବ୍ଲାଉଜ ପିସ୍ ଏଥି ଏଡ୍ ଅଛେ। ହଁ, ବ୍ଲାଉଜ ପିସ୍ ବି ଆସବା। ଇତାର ଆଉ ଗୁଟେ ପ୍ୟାଟର୍ନ ଆଏସି, ହେଲା, ଯେନ୍ଟା ସାଣ୍ଡ ପ୍ୟାଟର୍ନ ଆଏସି, ସେଟା ନାଇଁ ନ ଇହାଦେ ଫିଲହାଲ। ନା ତ ଦେଖେଇ ଦେଇଥିଲି। ତାର ଆଞ୍ଚଲର କାମ ଅଲଗା ରହେସି। ଆଚ୍ଛା। ବୁଝିପାରିଲ? ସେଟା ଆଏସି 3600, 3700 ହେନ୍ତା ଆଏସି। ଇଟା ମାତ୍ର 3400। ଠିକ୍। ହେଲା? ତ ଡିଜାଇନ ଅଲଗା ଅଛି ଟିକେ ବୋଲେ ରେଟ୍ ବି ଅଲଗା ରହେସି ଟିକେ ଟିକେ। କାଏଁଯେ ମିସମ୍ୟାଚ୍ ହେଇଯିବା ବୋଲି ହେଥିର୍ ଲାଗି ବତେଇ ଦଉଛେ। ତ ଭିଡିଓ ମାନେ ବେଶୀ ଲମ୍ବା ନାଇଁ ହଉ ବୋଲି ଆମେ ଟିକେ ଫାଷ୍ଟ ଫରୱାର୍ଡରେ କଲେକ୍ସନ୍ ଦେଖାମୁ। ହେଲା। ଦେଖୁନ୍। ଆଞ୍ଚଲ ରହେବା। ଏଟା ବଡି ସାଇଡ୍ ରହେବା। କେତେ କହୁଛନ୍? ଏଟା ଆସିଯିବା। କେତେ ପରଫେକ୍ଟ ସଠିକ୍ ଦାମ ବତାବେ? ହଁ। କେତେ ପଡବା, ଠିକ୍ ସେ ଦେଖି ବତାବେ? ଏଟା 2500 ପଡବା। 2500 ପଡବା ନାଇଁ? ଡବଲ ବର୍ଡର ହେଲା। ଡବଲ, ଇଟା ଦେଖୁନ୍, ଡବଲ ବର୍ଡର ଅଛେ, 2500 ରେଞ୍ଜ ରହୁଛେ। ତ ଆପଣମାନେ ଟିକେ ଜଲଦି ଜଲଦି ଦେଖୁନ୍, ଦେଖୁନ୍। ବି ଆସିଯିବା 2500ରେ। 2500। ହଁ, ଏଇଟା ଆଞ୍ଚଲ ରହିବା। ଏଇଟା ବଡି ସାଇଡ୍। ବଡି ସାଇଡ୍। ଠିକ୍, ଦେଖିପାରୁଛନ୍। ଆର୍ ଦେଖୁନ୍, ଇ ଶାଢ଼ୀଟା। ଏଇଟା ଆସିଯିବା 2200ରେ। 2200। ଦେଖୁନ୍, 2200 ଟଙ୍କାର କଲେକ୍ସନ୍ ହେ। ଏଇଟା ତାର ବଡି ସାଇଡ୍। ତ ଆର୍ ଦେଖମା କେନ୍ତା କଲେକ୍ସନ୍ ବାହାରୁଛେ। ଦେଖୁନ୍, ଇ ଶାଢ଼ୀଟା। 2600ରେ। 2600 ଟଙ୍କା। ଏଇଟା ରହିବା, ଆଞ୍ଚଲ ରହିବା। ଏଇଟା ତାର ବଡି ସାଇଡ୍ ନାଇଁ? କେନ୍ସି ବି ଆପଣ ଫଟୋ ମାଗବେ, ଦିଆହେବା। ଚଲୋ। ସବୁଥିରେ ଫଟୋ ଦିଆହେବା, ହେଲା? ଠିକ୍। ପୁରା ତ ଦେଖେ ନାଇଁ ହୁଏ। କାହିଁ ତ ଚିନ୍ମୟ ଭାଇ, କଭର କରବାର ଅଛି। ଇଏ ଚିନ୍ମୟ ଭାଇ, ହଁ। ଇ ହିସାବେ ଦେଖ, ମାନେ ଏତ୍କି ହିସାବେ। ଏତ୍କି ହିସାବେ ଜନା ନାଇଁ ପଡ଼େ। ହେଥିଲାଗି ଟିକେ ଖୋଲିଦେମା। ଚଲୋ, ଠିକ୍। ତ ଟିକେ ଜଲଦି ଜଲଦି କଭର କରବେ। Sure, sure. ଦେଖୁନ୍। ତ ଦାମ ବତଉନ୍, ଦାମ ନାଇଁ ବତଲେ ମଜା ନାଇଁ ଲାଗେ। 2300। 2300। ଆର୍ ଇଟା ଦେଖୁନ୍, ପୁରା ନୂଆ ପ୍ୟାଟର୍ନ ହେ। ଇଟା 2500ରେ ଆସବା। 2500 ପଡ଼ବା ନାଇଁ? ଠିକ୍। ତ ଆପଣମାନେ ବଡି ସାଙ୍ଗେ ତାର ଆଞ୍ଚଲ ଦେଖୁନ୍, ଦାମ ଜାନୁନ୍ ଆଉ ପରଚେସ୍ କରୁନ୍। ଦେଖୁନ୍। 2200ରେ ଆସବା। ଇଟା 2200 ଆପଣଙ୍କୁ ପଡ଼ିଯିବା। ଇଟା ଆଞ୍ଚଲ ଦେଖୁନ୍ ରହିବା। ପୁରା ଭଲସେ ଦେଖୁନ୍। ଇଟା ବଡି ରହିବା। ବଡି ରହିବା ନାଇଁ? ଠିକ୍। ଆର୍ ଇଟା ଗୋଟେ ଦେଖୁନ୍, କେନ୍ତା କାମ ହେଇଛେ। 2600ରେ। ଇଟା 2600। ଠିକ୍। ଆଞ୍ଚଲ ସାଙ୍ଗେ ବଡି ଆପଣମାନେ ଦେଖୁନ୍। ଆଞ୍ଚଲ ଆର୍ ବଡି। ତ ଚିନ୍ମୟ ଭାଇ ଯେନ୍ତା ପ୍ରାଇସ୍ ବତେଇଥିଲେ, ଆଜି ସେ ହିସାବେ ଆମେ କଲେକ୍ସନ୍ ଦେଖୁଛୁଁ। ସାନ୍ ନୁ ବଡ଼ ସବୁ ଟାଇପ୍‌ର ମିକ୍ସ କଲେକ୍ସନ୍ ଆଜି ଆମେ ଦେଖମା। ଦେଖୁନ୍, ତ ଆପଣମାନଙ୍କୁ ଏଟା ବଡି ରହିବା। ମାନେ, ଏଟା ଆସିଯିବା 2600ରେ। 2600 ନାଇଁ? ହଁ। ଦେଖୁନ୍, ଆପଣମାନଙ୍କୁ ସବୁ ପ୍ରକାରର ଶାଢ଼ୀ ମାନେ ଚିନ୍ମୟ ଭାଇଙ୍କର ଘରେ ମିଲିଯିବା, କେନ୍ସି ଠାନ୍‌କେ ଯିବାକେ ନାଇଁ ପଡ଼େ। 2600ରେ। 2600। 2400। 2400। ଆଚ୍ଛା, ଦେଖୁନ୍, 2400 ରେଞ୍ଜ ଅଛେ, ପୁରା ଭଲସେ ଦେଖୁନ୍। ଆର୍ ଇଟା ଦେଖୁନ୍। ଏଟା ଆସିଯିବା 2300ରେ। 2300। ଦେଖୁନ୍ କାମ। ଆର୍ ବଡି ସାଇଡ୍ ଦେଖିଦଉନ୍। ବଡି ସାଇଡ୍ ରହିବା। ଇଟା ପ୍ରଜାପତି ଡିଜାଇନ ହେ ନାଇଁ? ହଁ। ପ୍ରଜାପତି ଡିଜାଇନ। 2300। ହଁ। ଆର୍ ଇଟା ଦେଖୁନ୍। ଆସିଯିବା 2500ରେ। 2500। ବଢ଼ିଆ। ଆର୍ ଇଟା ତାର ବଡି ସାଇଡ୍। ଦେଖୁନ୍, କାମ କେନ୍ତା ହେଇଛେ, ଦେଖିପାରୁଛନ୍? ଅରେଞ୍ଜ କଲର ଆସୁ। ଅରେଞ୍ଜରେ ଗ୍ରୀନ୍। କେତେ? 2500। 2500। ବଢ଼ିଆ, ଦେଖୁନ୍। ଦେଖିପାରୁଛନ୍ ସବୁ କଲେକ୍ସନ୍। ଆର୍ ଇଟା ଦେଖୁନ୍। ଏଟା ହାଫ୍ ହାଫ୍ ରହିବା। Half half. 2400ରେ। କେତେ? 2400। 2400 ନାଇଁ? ଆଞ୍ଚଲ ରହିବା। ଆର୍ ବଡି ସାଇଡ୍ ଦେଖୁନ୍। ଫୁଲ୍ ସ୍କ୍ରିନ୍‌ରେ କାମ ଦେଖୁନ୍। ଆଉ ଇଟା ଦେଖୁନ୍ କେନ୍ତା କାମ ହେଇଛେ। ୱାଓ। ଏଟା ବି 2400ରେ ଆସିଯିବା। 2400? ହଁ। ବଡ଼ ଶାଢ଼ୀ ଲେଖେ କାମ ହେଇଛେ, ଆପଣମାନେ ଦେଖୁନ୍। ବାକି ଇଟା ସାନ୍ ଶାଢ଼ୀ ହେ, କମ୍ ଦାମ ବାଲା ଇଟା। କେନ୍ସି ଥି ବ୍ଲାଉଜ ପିସ୍ ନାଇଁ ରହେ ନା? କେତେ ଇଟା? 2400? 2400। ଠିକ୍। ଆର୍ ଦେଖୁନ୍, ଅରେଞ୍ଜ ଗ୍ରୀନ୍ ପ୍ୟାଟର୍ନ ମାନେ ଦେଖିପାରୁଛନ୍ କେନ୍ତା ହେଇଛେ। ଆର୍ ଟିକେ ନୂଆ ନୂଆ ଆଇଛେ ଆଉ। ଏଟା ବି 2400ରେ ଆସିଯିବା। 2400ରେ ଆସିଯିବା ନାଇଁ? ଠିକ୍। ତ ଦନାଦନ ଦନାଦନ ହିସାବେ ଆପଣମାନେ ସବୁ ଭେରାଇଟି ଦେଖୁନ୍। ଇ ଶାଢ଼ୀ ଦେଖୁନ୍। ଏଟା ଆଞ୍ଚଲ ରହିବା। ଇଟା ତାର ବଡି ସାଇଡ୍। Body side. ଏଟା ବି 2600ରେ ଆସିଯିବା। 2600 ନାଇଁ? ହଁ। ଠିକ୍। ଆର୍ ଦେଖମା, ଇ ଶାଢ଼ୀ ପାନପତ୍ରୀ ଡିଜାଇନ ବାଲା। ଏଟା 2300ରେ ଆସବା। ମାତ୍ର? 2300। 2300 ନାଇଁ? ଠିକ୍। ମାତ୍ର 2300 ରେଞ୍ଜ ରଖିଛନ୍। ଆର୍ ଦେଖୁନ୍, ଇ ଶାଢ଼ୀ। ଗୋଟେ ନୂଆ ଡିଜାଇନ ହେଇଛେ। ନୂଆ ଡିଜାଇନ। ଡିଜାଇନ ସେମ୍ ହେ, ବାକି କଲର ଟିକେ ନୂଆ ହେଇଛେ। କଲର ଟିକେ ନୂଆ ହେଇଛେ। ମେରୁନରେ ପିଙ୍କ। ଦୁଇଟା କଲର ମିକ୍ସ ଅଛେ ନାଇଁ କେଁ? ଠିକ୍। ଏଟା ତାର ବଡି ସାଇଡ୍। Body side. ଏଟା ଆସିଯିବା ତମକୁ 2600ରେ ଆସବା ଏଟା। 2600? 2600। ଆଚ୍ଛା, ଠିକ୍। ଆର୍ ଦେଖମା ଶାଢ଼ୀ କେନ୍ତାଟା ବାହାରୁଛେ ଯେ, ଦେଖୁନ୍। ଇ ଶାଢ଼ୀ କେ? ଏଟା 2200ରେ ଆସବା। ମାତ୍ର 2200। 2200 ଟଙ୍କା। ଦେଖୁନ୍, ଆପଣମାନେ ଚାହିଁଲେ ଆରାମସେ ଡେଲି ୟୁଜ୍ ଲାଗି ବି ବ୍ୟବହାର କରିପାରବେ। ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଅଛେ। ବ୍ଲୁ ଦେଖିଦେଲା। ଏଟା ଲାଇଟ୍ କଲର ହେଲା। ଠିକ୍। ସବୁ ଭେରାଇଟି ଆପଣମାନେ ଦେଖୁନ୍। ଆର୍ ଗୋଟେ ଇ ଡିଜାଇନ ଦେଖୁନ୍। ଏଟା ଗୋଟେ ଟେରାକୋଟା ଡିଜାଇନ। ଏଟା ବି 2200ରେ ଆସିଯିବା। 2200, ଦେଖୁନ୍। ଆଚ୍ଛା। ଏଟା ତାର ବଡି। ବଡି ସାଇଡ୍। ବଢ଼ିଆ। ଝୁଟି ସାଙ୍ଗେ ଟେରାକୋଟା ଡିଜାଇନ ହେଇଛେ। ଆର୍ ହାଫ୍ ହାଫ୍ ହିସାବେ କାମ ହେଇଛେ। ଏଟା ଗୋଟେ ହାଫ୍ ହାଫ୍ ଟାଇପର ଅଛି। ଏଟା ବି 2200ରେ ଆସିଯିବା। 2200 ପଡ଼ବା। ଦେଖୁନ୍। ମାନେ ସବୁ ମାନେ କିସମର ଦାମର ଶାଢ଼ୀ ମାନେ ଦେଖବାକେ ମିଲୁଛେ। ଆର୍ ଦେଖୁନ୍। ଏଟା ବି ଆସିଯିବା। ଦେଖୁନ୍। କାମ ଦେଖୁନ୍। ରେଞ୍ଜ ଆସିବା 2200ରେ। 2200। ଠିକ୍, ଦେଖୁନ୍, 2200 ରେଞ୍ଜରେ ଆସୁଛେ। ଆର୍ ଦେଖୁନ୍, ଇ ଶାଢ଼ୀଟା ପୁରା ଭଲସେ ଆପଣମାନେ ଦେଖବେ। ଏଟା କଲର ଡିଜାଇନ। ଆଚ୍ଛା, ଆଚ୍ଛା, ଗୋଟେ ନୂଆ ହିସାବେ କାମ ହେଇଛେ, ଦେଖିପାରୁଛନ୍। ଆଞ୍ଚଲ ରହିବା ଏଟା। ଆଞ୍ଚଲ ହେ, ଏଟା ତାର ବଡି ହେ। ଏଟା ଆସିଯିବା ତମର 2600ରେ। 2600, ଠିକ୍। ଆର୍ ଦେଖମା କେନ୍ତା ଶାଢ଼ୀ ମାନେ ବାହାରୁଛେ। ଦେଖୁନ୍, ଇ ଶାଢ଼ୀଟା କାମ ଦେଖୁନ୍ ଆପଣମାନେ ଭଲସେ। ଆଞ୍ଚଲ ରହିବା। ତ ଆପଣମାନେ ଆହୁରି ବହୁତଟେ କଲେକ୍ସନ୍ ପାଇପାରବେ। ଆସବା 2300ରେ। ମାତ୍ର 2300 ରେଞ୍ଜ ରଖିଛନ୍। ଆର୍ ଦେଖୁନ୍, ଇ ଶାଢ଼ୀ ବ୍ଲାକ୍ ଧଡ଼ି ଆସୁଛେ, ବ୍ଲାକ୍ ଆଞ୍ଚଲ ଆସୁଛେ। ଦେଖୁନ୍ ବଡିର କାମ। ଏଟା ବି 2300 ପଡ଼ବା। 2300 ନାଇଁ? ଦେଖୁନ୍ କେନ୍ତା ମିଲନ ସପ୍ଟାର ବାନ୍ଧ ପଡ଼ିଛେ। ଆର୍ ଦେଖୁନ୍, ଇ ଶାଢ଼ୀଟା ବଢ଼ିଆ ଗୁଟେ ନୂଆ କଲେକ୍ସନ୍ ଦେଖାଲେ, ଗୁଟେ ନୂଆ ଡିଜାଇନ ଉପରେ। ରେଡ୍ ଆସବା। ଆର୍ ଇଟା କେତେ କହୁଛନ୍? 2300। 2300। ଗ୍ରୀନ୍ ଧଡ଼ି, ଗ୍ରୀନ୍ ଆଞ୍ଚଲ। ଠିକ୍। ଆର୍ ଦେଖୁନ୍, ଇଟା ପର୍ପଲ୍ ଆଣ୍ଡ ମେରୁନ୍‌ରେ କଲେକ୍ସନ୍ ଦେଖଉଛନ୍। ଏଟା ଆଞ୍ଚଲ ଆସବା। ଇଟା ତାର ବଡି ସାଇଡ୍। Body side ଆସବା। କେତେ ଲଗାବେ? ଆସବା 2300ରେ। 2300 ଟଙ୍କା ନା? ଦେଖୁନ୍, ସିଙ୍ଗଲ ସୂତା ଧଡ଼ି କଲେକ୍ସନ୍, ଡେଲି ୟୁଜ୍ ଲାଗି ବି ବଢ଼ିଆ ରହେବା। ଆର୍ ଇ କଲେକ୍ସନ୍ ଦେଖୁନ୍, ପୁରା ବଡ଼ ଶାଢ଼ୀର ଲୁକ୍ ଇଥି ଆସୁଛେ। ଆପଣମାନେ ଦେଖୁନ୍, ଲୁକ୍ ଦିଆ ହେଇଛେ, କାମ ଦେଖି ପାରୁଛନ୍। ଇଟା ତାର ବଡି ସାଇଡ୍। ଆର୍ ଇଟା କେତେ ଲଗାବେ? ହେଇ, ଏଟା 2400 ଲାଗ୍ବା। 2400, ଠିକ୍। ଆର୍ ଦେଖୁନ୍, ଇ ଭେରାଇଟି ପୁରା ଭଲସେ ଆପଣମାନେ ଦେଖବେ, ମୁଇଁ ଭଲସେ ଦେଖଉଛେ। 2200। 2200। 2200 ଟଙ୍କା। 2200 ବେଲେ ଏଟା ଫିକ୍ସ କି କିଛି କମ୍ ବେଶୀ ହେବା? ଫିକ୍ସ। ଫିକ୍ସ ହେ ତ? ଯେନ୍ ରେଟ୍ ବତା ହଉଛେ, ହେଟା ଆଉ ମତଲବ କଟା ନାଇଁ ହୁଏ। ପୁରା ଫାଇନାଲ୍ ହେ। ଠିକ୍। ତ ଦେଖମା, ଆଉ କାଣା ବାହାରି ଯିବା? ଆସବା 2400ରେ। ମାତ୍ର 2400 ଟଙ୍କାର କଲେକ୍ସନ୍ ଦେଖୁନ୍। ମାତ୍ର 2400, ଇଟା ବିନା ବ୍ଲାଉଜ୍ ପିସ୍ ବାଲା ହେ ନା? ବିନା ବ୍ଲାଉଜ୍ ପିସ୍। ଆଚ୍ଛା, ତ ଇ ଶାଢ଼ୀଟା ମୁଇଁ ଦୁସରା ଠାନେ ଦେଖିଥିଲି, ହେଲେ ସେଟା ଟିକେ ଅଧିକା ଦାମ ଥିଲା, ସେଟା ବ୍ଲାଉଜ୍ ପିସ୍ ବାଲା ଥିଲା, ଇଟା ବିନା ବ୍ଲାଉଜ୍ ପିସ୍ ବାଲା ହେ। ଦେଖୁନ୍। ଇଟା ବି 2400 ଆସବା। 2400। ଆର୍ ଦେଖୁନ୍, ପୁରା ବଡିରେ କେନ୍ତା କାମ ହେଇଛେ, ମାତ୍ର 2400 ରେଞ୍ଜ ରଖିଛନ୍ ଚିନ୍ମୟ ଭାଇ। ଆର୍ ଦେଖୁନ୍, ଇ ଶାଢ଼ୀଟା ପୁରା ଭଲ ଭାବେ ଦେଖୁନ୍। 2400 ଆସବା। 2400। ମାତ୍ର 2400। କାମ ଦେଖୁନ୍ ଆପଣମାନେ, ସବ୍ ନୂଆ ନୂଆ କଲେକ୍ସନ୍ ମାନେ ଆପଣମାନେ ପାଉଛନ୍ ମିଲନ ସପ୍ଟାରେ। ଦିଲ ଡିଜାଇନ, ତାର ସାଙ୍ଗେ ୟେଲୋରେ ଡବଲ ଟେରାକୋଟା। କିଛି ନୂଆ ଥାନ ଡିଜାଇନ ଆଇଛେ, ହେଲା, ହେଟା ବି ଦେଖିଦେମା। ଠିକ୍। ୟୁନିକ୍ କଲର ଉପରେ ଆଇଛେ ତ। ଦେଖୁନ୍। 1700ରେ। 1700। 1700। ଆରେ ବାହ, ୟୁନିକ୍ କଲରରେ ଥାନ ଶାଢ଼ୀ। ଫଟୋ ମାଗବେ, ଦେଇଦେମା। ଚଲୋ, ଠିକ୍। ଇଟା ସବୁ 1700 ରେଞ୍ଜ ପଡ଼ବା ନାଇଁ? 1700। ତ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଭେରାଇଟି ମାନେ ଆସୁଛେ, ମାତ୍ର 1700। ହଁ। ତ ଦେଖୁନ୍, କଲର ଭେରାଇଟି ଦେଖୁନ୍। ଆରେ ବାପରେ, ଗୁଟେ ଅଜୁବା କଲରଟେ ଆମକୁ ଦେଖବାକେ ମିଲଲା। ଦେଖୁନ୍। ମେରୁନରେ ହ୍ୱାଇଟ୍। ମେରୁନରେ ହ୍ୱାଇଟ୍। ଆଉ ଟିକେ ପିଙ୍କ ମିକ୍ସ ଅଛେ। ଆଉ 1700 ରେଞ୍ଜ ଅଛେ। ଆର୍ ଦେଖୁନ୍ ଇ ଶାଢ଼ୀ, ୱାଓ, ରେଡ୍ ଆଣ୍ଡ ୟେଲୋ। ହଁ। ଇଟା ବି ଆପଣଙ୍କୁ 1700 ପଡ଼ବା। ଇଟା ମଠା ଆଉ ବ୍ଲାକ୍‌ରେ। ଆଚ୍ଛା, ମଠା ବ୍ଲାକ୍ ଆଣ୍ଡ ହ୍ୱାଇଟ୍। ହଁ। ଦେଖୁନ୍, କାମ ଦେଖୁନ୍, କେନ୍ତା ହେଇଛେ। ମାତ୍ର ହେଇ 1700 ରେଞ୍ଜରେ ମିଲିଯିବା। ଆର୍ ଦେଖୁନ୍, ଇ କଲେକ୍ସନ୍। ବ୍ଲାକ୍ ୟେଲୋରେ। ବାପରେ, ଏତ୍କି ଭେରାଇଟି। ଠିକ୍, ଠିକ୍, ଠିକ୍। ଦେଖୁନ୍, 1700 ପଡୁଛେ। ଟିକେ ଡିଜାଇନ ଖାଲି ଅଲଗା ଅଛେ। ଟିକେ ଡିଜାଇନ ଅଲଗା ଅଛେ। ଟିକେ ଡିଜାଇନ ଅଲଗା ଅଛେ। ଆର୍ ଦେଖୁନ୍। ଇଟା ଗୁଟେ ଦେଖୁନ୍। ମାନେ ଅଫିସିଆଲ ପୁରା। ପୁରା ଦେଖୁନ୍, ରେଡ୍ ହ୍ୱାଇଟ୍। ଦେଖୁନ୍ କଲେକ୍ସନ୍। ଦେଖିପାରୁଛନ୍, ଇ ସବୁ 1700 ରେଞ୍ଜରେ ଆସବା। ରାମା ଗ୍ରୀନରେ ହ୍ୱାଇଟ୍ ଆସବା। 1700 ଦେଖୁନ୍, ଖାଲି 1700। ଦେଖିପାରୁଛନ୍ ଭେରାଇଟି। ପର୍ପଲରେ ହ୍ୱାଇଟ୍ ଆସବା। ହ୍ୱାଇଟ୍। ୱାଓ, ବଢ଼ିଆ ଲାଗୁଛେ। ଗ୍ରୀନରେ ୟେଲୋ ଆସବା। ଦେଖୁନ୍, ତ ଇଟା ଆମର ଥିଲା ଲାଷ୍ଟ କଲେକ୍ସନ୍। ଆର୍ ଦେଖୁନ୍, ଆଉ ବି ବହୁତେ ଭେରାଇଟି ଅଛେ। ଭେରାଇଟି ଅଛେ, ଦେଖିଦିଅ। ଇ ସବୁ 1700 ଟଙ୍କାରେ? ହଁ, 1700ର। ଫଟୋ ମାଗବେ, ଦେଇଦେମା, ହେଲା? ଠିକ୍। ସବୁ ତ ଗୁଟେ ଭିଡିଓରେ ଘିଚି ନାଇଁ ହୁଏ। ଲେଟ୍ ହେବା। ତ ଚିନ୍ମୟ ଭାଇ, ଆର ହପ୍ତା ଫେର୍ ଥରେ ଭିଡିଓ ଦେବେ ଆର୍ ଗେପ୍ ନାଇଁ କରବେ। ମାନେ ନାଇଁ ହେଲେ ଏତ୍କି ସୁନ୍ଦର ସୁନ୍ଦର କଲେକ୍ସନ୍ ଆମେ ପାଇ ନାଇଁ ପାରୁ। ସିଓର, ଯେନ୍ଟା ବି ହେବା, ଆର ହପ୍ତା ଆଉ ବି ବେଟର ଦେବାର ଚେଷ୍ଟା କର୍ମା। ବେଲେ ରହିଲି ସିନେ, ଭେଟ ହେବା ଆର୍ ଗୁଟେ ନୂଆ ଭିଡିଓରେ, ନୂଆ କଲେକ୍ସନ୍ ସାଙ୍ଗେ। ସିଓର। ଜୁହାର। ଜୁହାର।